ହ୍ୟାଲୋ ଗାଇଜ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ବି ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ମସ୍ତ ଥିବେ, ବିନ୍ଦାସ ଥିବେ, ମାନେ ବି ଭଲ୍ ଥିବେ। ଦେଖୁଛନ୍ ଆଜି ମୋର୍ ହାଲତ୍, ଗ୍ୟାସ୍ ସରିଗଲା, ଗ୍ୟାସ୍ ଆନିଗଲେ ଯେ ଗ୍ୟାସ୍ ବି ନି ମିଲଲା, ହେଥିର୍ ଲାଗି କାଠେ ଜାଲି ଜାଲି ମୋର୍ ମୁଡ୍ ଖରାପ୍ ହେଇଗଲାନ। ତ ଆଜି ରନ୍ଧା ବଢ଼ା ବି ମୋର୍ 11, 11:30 ହେଇଗଲାନ। ଘରେ ଯେ କାମ୍ ଲାଗିଛନ୍, ଆଉ ରନ୍ଧା ବଢ଼ା ନି କରଲେ ବି ନି ଚଲେ। ଆଉ ସକାଲୁ ମୁଇଁ ଇଟା ଉଠଲି ଆଉ ନାସ୍ତା ପତର୍ ବି ନି ବନେଇ, ଗ୍ୟାସ୍ ନି ଥାଇ ଯେ ମହା ଅସୁବିଧା। ତ ଚୁଡ଼ା ଚୁଡ଼ି, ମୁଢ଼ି କଦେଲ୍ କିରି ଖାଇକିରି ସାନି ସୁନା କିରି ଖାଇଦେଲୁଁ। ଆଉ ଇଟା 11:30 ବଜଲାନ, ଭାତ୍ ଦାଏଲ୍ ସାରିଦେଲିନ ବନେଇକେ। ଆଉ ଏଖେନ୍ ମୁଇଁ କଷି ମାଖନ୍ ଟିକେ ଥିଲା ଯେ ମୁଇଁ କେନ୍ତା କରୁଛେଁ ଆପଣ୍ ଦେଖୁନ୍। ସେଟାକେ ମୁଇଁ କଷି ମାଖନ୍ ଭର୍ତ୍ତା କରୁଛେଁ। ତ ଦେଖୁନ୍ ମୁଇଁ କେନ୍ତା କରବି। କଷି ମାଖନ୍‌କେ ମୁଇଁ କାଟିଦେଲି, ତାର୍ ପରେ ସଫା ପାଏନ୍‌ରେ ଧୁଇଦେଲି ଦୁଇ ଥର୍ ତିନ୍ ଥର୍ କିରି। କଢ଼େଇରେ ପାଏନ୍ ବସେଇଥିଲି, ଗରମ୍ ହେଇଗଲା ପରେ ମୁଇଁ ମାଖନ୍‌କେ ଦେଇଦେଲି, ଗୁଟେ ଟମାଟର୍ ଦେଲି, ଟିକେ ନୁନ୍ ଦେଇଦେଲି, ତାର୍ ପରେ ଟିକେ ହଲ୍‌ଦି ପକେଇଦେଲି। ଆଉ ସେଟାକେ 10 ମିନିଟ୍ ବାଗିର୍ ଟିକେ ସିଝବାର୍ ଲାଗି ଛାଡ଼ିଦେଲି, ଯେନ୍ତାକି ପୁରା ସିଝିଯିବା କହିକିରି ଗିନା ଗୁଟେ ଖାପିଦେଲି। ତ ଦେଖୁନ୍, 10 ମିନିଟ୍ ହେଇଗଲାନ, ଆଉ ମୋର୍ ମାଖନ୍ ବି ସିଝି ଯାଇଥିବାନ। ତ ଦେଖୁନ୍ ଖୁଲିକିରି ଟିକେ କାଣା ହେଇଛେ। ଆଉ ଦେଖୁନ୍, ପୁରା ମସ୍ତ ସିଝି ସୁଝା ଗଲାନ, ପୁରା ରାବ୍ ହେଇଯାଇଛେ। ଇଥି ଆପଣ ଯଦି ପାରବେ ହେଲେ ଜହ୍ନି ଟିକେ, ଡୁଡ଼କା ଟିକେ ବି ପକାଲେ ଟିକେ ମସ୍ତ ଲାଗ୍‌ସି। ତାର୍ ପରେ ସୁରସୁ ବଟା ଦେଲେ ତ ଆଉ ଭଲ୍ ଲାଗ୍‌ସି ଯେ, ବାଦାମ୍ ଟିକେ ବାଟିକିରି, ମୁଇଁ ସୁରସୁ ବାଦାମ୍ ପକେଇନି ବାଟିକିରି, ହେଇ କଢ଼େଇନ ନେଇଗଲି। ତାର୍ ପରେ ଦେଖୁନ୍, ସେନେ ଟିକେ ତେଲ୍ ପକାମା, ବେଶୀ ନି, ଟିକେ ବାଗିର୍, କାଏଁଯେ କି ଇଟା ବଏଲ୍ ଭେଜିଟେବୁଲ୍ ଆମେ କରୁଛାଁ, ମାଖନ୍‌ଟା ବଏଲ୍ କରିକିରି କରୁଛାଁ। ତ ଦେଖୁନ୍, ଗ୍ୟାସ୍ ଭି ଲାଗେ, ପୁଡ଼ି ପୁଡ଼ା ଭି ନି ହୁଏ ନିଆଁ ଜାଲ୍‌ଲେ ଯେ। ତ ଦେଖୁନ୍, ଇଠାନେ ମୁଇଁ ନେଇଛେଁ ଜିରା ଟିକେ, ପଚଫୁଟନି ଟିକେ ନେଇଛେଁ ଇଠାନେ। ତାର୍ ପରେ ନେଇଛେଁ, ଫୁଟିଗଲା ପରେ ଦେବେ ଆପଣ କଞ୍ଚା ଲଙ୍କା ଦୁଇଟା, ପିଆଜ୍ ଟିକେ, ଲେସୁନ୍ ଟିକେ। ତାର୍ ପରେ ଦେଖୁନ୍, ଭଜା ହଉଛେ। ତାର୍ ପରେ ଭାଜି ଗଲା ପରେ ଆମେ ଦେମା ଟିକେ ଭୁର୍ସିଙ୍ଗା ପତର୍, ତାର୍ ପରେ ଦେମା ଟିକେ ହେଣ୍ଡୁଆ। ଟିକେ ଖଟା ଖଟା ଲାଗ୍‌ବା, ଟମାଟୋ ତ ଆଘନୁ ଦିଆ ହେଇଛେ ଯେ, ହେଲେ ବି ହେଣ୍ଡୁଆର ତାର୍ ବାସ୍ନାଟା ଭଲ୍ ଲାଗ୍‌ସି, ତାର୍ ଲାଗି ଟିକେ ହେଣ୍ଡୁଆ ପକେଇଦେମା। ଆଉ ଆମେ ଦେମା, ମୁଇଁ ଯେନ୍ଟା କି ଟିକେ ଝୁନଗା ପକେଇଥିଲି ଆଉ ମାଖନ୍ ସିଝେଇ ଦେଇଥିଲି, ପୁରା ସିଝି ଯାଇଛେ। ଆଉ ହେଥି ଚିଙ୍ଗ୍‌ଡ଼ି ଟିକେ ବି ପକାଲେ ତ ଆଉ ବେଷ୍ଟ ଲାଗ୍‌ସି, କିନ୍ତୁ ମୋର୍ ଚିଙ୍ଗ୍‌ଡ଼ି ନିନ। ଆଉ ଜହ୍ନି ଟିକେ, ଡୁଡ଼କା ଟିକେ ପକାଲେ ଆହୁରି ଭଲ୍ ଲାଗ୍‌ସି ଯେ, ମୋର୍ ପାଖେ ନି ଥାଇ। ଯେହେତୁ କଷି ମାଖନ୍‌ଟା ପୁରା ଛୋଟ୍ ଛୋଟ୍ ଯେନ୍ ଥିସି, ହେଇଟା କରିଛେଁ, ବହୁତ୍ ଟେଷ୍ଟ ଲାଗ୍‌ସି। ଆପଣମାନେ ଘରେ କରିକିରି ଥରେ ଖାଇକିରି ଦେଖବେ ଆଉ ମତେ କମେଣ୍ଟ ବକ୍ସରେ ଲେଖିକିରି ବତାବେ। ତ ଅଲରେଡ଼ି ମୋର୍ ମାଖନ୍ ପରଝା ରେଡ଼ି ହେଇଗଲାନ। ଇଟାକେ ଆପଣ ଖଟା ପଖାଲ୍, ବାସି ପଖାଲ୍‌ରେ ବହୁତ ହି ଟେଷ୍ଟ ଲାଗ୍‌ସି। ଟିକେ ସବଜି ମସଲା ପକେଇଦେବେ, ଲାଇଟ୍, ଖାଲି ସେଣ୍ଟ ଆସ୍‌ବା ଯେନ୍ତା, ବେଶୀ ତେଲ୍ ମସଲା ତ ଦେଇନି। ତ ଇଟା ବାସି ପଖାଲ୍‌ରେ ବହୁତ ହି ଟେଷ୍ଟ ଲାଗ୍‌ସି ଆଉ ଗରମ୍ ଭାତେ ବି ବହୁତ ଭଲ୍ ଲାଗ୍‌ସି। ତ ମୁଇଁ ଏନ୍ତା ନ ମାଖନ୍ ଭର୍ତ୍ତା ଖାଏସିଁ। ଆଉ ଭଜା ଭୁଜି ମତେ ଟିକେ ଏତେ ଭଲ୍ ନି ଲାଗେ। ଖାଏସିଁ ଯେ ମାଖନ୍‌ଟା ଏନ୍ତା ହିଁ ରାନ୍ଧ୍‌ଲେ ଭଲ୍ ଲାଗ୍‌ସି ମତେ। ଆପଣମାନେ କେନ୍ତା ରାନ୍ଧସନ୍, କମେଣ୍ଟ ବକ୍ସରେ ଲେଖିକିରି ବତାବେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ହେଲେ ଗୁଟେ ଲାଇକ୍‌ଟେ କରବେ ଆଉ ସେୟାର କରିଦେବେ ପ୍ଲିଜ୍, ଆଉ ସବସ୍କ୍ରାଇବ୍‌ଟେ କରିଦେବେ ଯେ ଏନ୍ତା ମୁଇଁ ନୂଆ ନୂଆ ରେସିପି କରିକିରି ଆପଣମାନେ ଦେଖବେ ଆଉ ନୂଆ ନୂଆ ଭିଡ଼ିଓ ବି ବନାବି ଆପଣମାନଙ୍କର୍ ନିକେ ଫାଷ୍ଟ କରି ଯିବା। ତ ଆପଣ ଜଲ୍ଦି ଜଲ୍ଦି କରି ମୋର୍ ସବସ୍କ୍ରାଇବ୍ କରିଦେବେ।